ପୁରା ଡିଜାଇନର କଲେକ୍ସନ ଭିତରେ ଲାଗୁଛେ। ବ୍ଲାଉଜ ପିସ୍ ୱାର୍କ ପାଇବେ। ଶାଢ଼ୀ ମାନେ ଯେ ପିନ୍ଧବେ ପାଟଟା ପୁରା ଭୁଲି ଯିବେ। ସେ ରନିଂ ବ୍ଲାଉଜ ପିସ୍। ଏଟା ରନିଂ ବ୍ଲାଉଜ ପିସ୍ କୁହାଯାଏସି। ହଁ, ରେଟ୍ ଶୁନଲେ ବିଶ୍ୱାସ ବି ନାଇଁ ଲାଗବାର, କେତେ କମ ପ୍ରାଇସ ରେ ଏଟା ଗୋଟେ ଆସି ଯାଉଛେ। ତିନ୍ ଲାଇନ ଦେଖିଥିବେ ସପ୍ଟା, ଇନ ପାଞ୍ଚ ଲାଇନ ସପ୍ଟା ଅଛେ ଦେଖ, ସପ୍ଟା। ଶ୍ରୀ ଯନ୍ତ୍ର ସପ୍ଟା ଏଟା। ଟ୍ରିପଲ ସପ୍ଟା ପାଇବେ। ଏଟା ପୁରା ସେ ସିନେରୀ କାଟଲା ମିତାଲ ହେଇଛେ ନାଇଁ? ହଁ। ଟ୍ରିପଲ ସପ୍ଟା ଅଛେ ଆଉ ତିନି ଲାଇନ ସପ୍ଟା ପୁରା ହି ଅଲଗା ଅଲଗା ଅଛେ। ଦେଖୁନ୍ ଏଟା, ତ ଆଗୁ ପୁରା 7.5, 8,000 ନାଇଁ ଦେଲେ ନାଇଁ ମିଲୁଥେ, ନାଇଁ କେ? ହଁ, ବ୍ଲାଉଜ ପିସ୍ ୱାର୍କ ଇନୁ ବି ପାଇବେ। ହଳଦୀ ଲାଗି ଯେନ୍ ମାନେ ମ୍ୟାରେଜ ଲାଗି ନଉଛନ୍, ହଳଦୀ ଲାଗି ନେବେ ବେଲେ ବି ବଢିଆ ରହେବା। ପୁରା ପାଟଟେ ହାରି ଯିବା ଇ ଶାଢ଼ୀ ଯେ ପିନ୍ଧବା। ପିଙ୍କ କଲର ର ଏଟା କଲର ଅପସନ ରେ ଆସି ଯାଉଛେ ନା? ହଁ, କଲର ଅପସନ ରେ ଆସବା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ବୁଢ଼ୀମା ହ୍ୟାଣ୍ଡଲୁମ୍ କେ। ସମସ୍ତଙ୍କୁ ନମସ୍କାର, ମୋର୍ ନାଁ ହଉଛେ ପ୍ରତୀକ ମେହେର, ଗାଁଟା ରେମୁଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼, ଆଉ ବ୍ଲକ ଭେଡ଼େନ। ବରଗଡ଼ ନୁ 20 କିଲୋମିଟର ଆସି, ଭେଡ଼େନ ନୁ 10 କିଲୋମିଟର ଆସି, ଆଉ ସମ୍ବଲପୁର ଆଡୁ ଯେନ୍ ମାନେ ଆସୁଛନ୍, ସମ୍ବଲପୁର ନୁ 45 କିଲୋମିଟର ଆସି। ଅତାବିରା ରେଙ୍ଗାଲି କ୍ୟାମ୍ପ କେ ଆସବେ, ରେଙ୍ଗାଲି କ୍ୟାମ୍ପ ନୁ 10 କିଲୋମିଟର ଆସି। ଆଉ ଯେନ୍ ମାନେ ଗାଁ କେ ଆସୁଛନ୍, ମତେ କଲ୍ କରିକରି ଆସବେ, ଗାଁ କେ ପହଞ୍ଚିଲା ବି କଲ୍ କରବେ, ଯେନୁ ବି ଥିବୁ, ମୁଇଁ ନେଇ ଯିମି ଡାଇରେକ୍ଟ। ଦଲାଲି ହାତେ ନା ପଡବେ। ରେମୁଣ୍ଡା ଗାଁଟା ବହୁତ ଦଲାଲ ବାହାରି ପଡିଛନ୍, ଦଲାଲି ହାତେ ନା ପଡବେ, ନା ତ ଅତକା ମହଙ୍ଗା ଦେଇକରି ନେବି। ମତେ ଡାଇରେକ୍ଟ କଲ୍ କରବେ, ଡାଇରେକ୍ଟ ମୁଇଁ ଆପଣଙ୍କୁ ନେଇଯିମି। ଯେନୁ ଥିଲେ ବେଲେ ନେଇଯିବେ ନା? ହଁ, ନେଇଯିମି। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଆଜି ଆମେ କେତେ ରୁ କେତେ ଶାଢ଼ୀ ଦେଖମା? ଆମନ ତ 12 ହାତ ବାଲା ପୁରା ସବୁ ଥିସି, 700 ଟଙ୍କା ନୁ ଷ୍ଟାର୍ଟ ହେସି ଦେଖ। ଓ, 700 ରୁ ଇଟା ଷ୍ଟାର୍ଟ ହେଇଯାଉଛି। ପୁରା ହାତ ବୁନା ଶାଢ଼ୀ, ଇଟା ଆଞ୍ଚଲ ହେ ଦେଖ। ଇଟା ହଉଛି ଆଞ୍ଚଲଟା ଦେଖୁନ୍। ଇଟା 700 ରେ ନା? ଇଟାର କଲର ଅପସନ ରେ ଆସି ଯାସି ନା? ହଁ, ଇଟା ପୁରା ବିହାଘରିଆ ଲାଗି ନେଇ ପାରବେ। ଇଟା କଲର ଅପସନ ରେ ଆସି ଯାଉଛି। କଲର ଅପସନ ମାନେ ଇଟା କଫି ରେ ଆସବା, ଗ୍ରୀନ, ଇଟା ବଟଲ ଗ୍ରୀନ ରେ ଆସବା। ବଟଲ ଗ୍ରୀନ ରେ ଆସି ଯାଉଛି। ନେଭି ବ୍ଲୁ ରେ ଆସବା। ଦେଖୁନ୍, ମେରୁନ ରେ ଦେଖେଇ ଯାଏ। ଏଇଟା ସବୁ 12 ହାତ ରହୁଛି କି? ପୁରା 12 ହାତ ଆସବା। ପୁରା 12 ହାତ ରହୁଛି। 12 ହାତ, ହଁ। ଏଇଟା ଦେଖୁନ୍, ସବୁ ଏଇଟା 12 ହାତ ରହୁଛି, 700 ଟଙ୍କାରେ ଏଇଟା ଆସି ଯାଉଛି। ଖାଲି 1700 ଟଙ୍କା ପଡବା। ଏଇଟା 1700 ଟଙ୍କାରେ? 1700 ଟଙ୍କା। ଦେଖୁନ୍, 1700 ଟଙ୍କାରେ ଏଇଟା ଆସି ଯାଉଛି। ପୁରା 12 ହାତ ଆସବା। ହେଲା, ଦେଖୁନ୍, ତାର ଟିକେ ଟିକେ ଡିଜାଇନ ଅଲଗା ଅଲଗା ଆସବା। ଏଇଟା ସବୁ 1700? ସବୁ 1700 ଲେଖା। ଦେଖୁନ୍, ଏଇଟା ସବୁ 1700 ଟଙ୍କାରେ ଆସି ଯାଉଛି। ସବୁ ୟୁନିକ ୟୁନିକ କଲର ରେ ଆସବା। ଦେଖୁନ୍। ଯେନ୍ଟା ନେବେ 1700 ନାଇଁ କି? 1700 ଲେଖା ପଡବା। ଇତାର କଲର ଅପସନ ମାନେ ବି ସବୁଥିରେ ଡିଜାଇନ ଟିକେ ଟିକେ ଖାଲି ଅଲଗା ଅଲଗା ଆସବା। ଦେଖୁନ୍, ସବୁ କଲର ରେ ଆସି ଯାଉଛେ, ସବୁ ଡିଜାଇନ ରେ ଆସି ଯାଉଛେ। ଯେନ୍ଟା ଆପଣ ମାନଙ୍କୁ ଭଲ ଲାଗୁଛେ, ଟିକ୍ ଚିହ୍ନା ମାରି କରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲାସ୍ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋଟା ଆପଣ ମାନଙ୍କୁ ମିଳିଯିବା। ଏଟା 1850 ଟଙ୍କା। ଏଟା 1850 ଟଙ୍କାରେ ଆସିଯାଉଛି, ପର୍ପଲ କଲର ନା? ପର୍ପଲ କଲର ରେ ଅଛି, ତାର କଲର ଅପସନ ମାନେ ବି ମିଳିଯିବା। ଇତାର ବି କଲର ଅପସନ ମିଳିଯିବା। ମିଳିଯିବା। ଦେଖୁନ୍, ଇତାର ବି କଲର ଅପସନ ରେ ମିଳିଯିବା। 1850 ଟଙ୍କା। 1850 ଟଙ୍କାରେ ଏଇଟା ଆସିଯାଉଛି। ଏଟା ବକ୍ସ ଡିଜାଇନ ରେ ଅଛି ନା? ହଁ, ଏଇଟା ବକ୍ସ ଡିଜାଇନ ରେ ଅଛି। ଏଇଟା ବି ବହୁତ ଚାଲସି ନା? ହଁ, ଏଇଟା ବି ବହୁତ ଚାଲସି, ବିହାଘର ଲାଗି ନେସନ୍ ଏଇଟା ମାନେ। ଆଉ କମ କମ ପ୍ରାଇସ ରେ ବି ତ ଆସି ଯାଉଛି। କମ କମ ପ୍ରାଇସ ରେ ଆସବା। ପୁରା 12 ହାତ ଆସବା। ପୁରା 12 ହାତ। 12 ହାତ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା? ନା ଆସେ, ବ୍ଲାଉଜ ପିସ୍ ନା ଆସେ। ଯଦି ବ୍ଲାଉଜ ପିସ୍ ନେମି କହବା, ମିଳିଯିବା ଏକ୍ସଟ୍ରା? ହଁ, ଏକ୍ସଟ୍ରା ଟା ସବୁ ଆଡେ ମିଳି ଯାଉଛି। ବ୍ଲାକ୍ କଲର ରେ ଏଇଟା ପିନ୍ଧଲେ ବି ଚଲବା। ଦେଖୁନ୍, ଦେଖୁନ୍, କଲର ଅପସନ ରେ ଆସି ଯାଉଛି। ଗ୍ରୀନ, ମେହେନ୍ଦି, ଦେଖୁନ୍, ବ୍ଲୁ। ବ୍ଲୁ, ସବୁ କଲର ରେ ଆସି ଯାଉଛି। ଏଇଟା ପୁରା କଲର ଚାର୍ଟ, ପୁରା ବଣ୍ଡଲ। ଏଇଟା ପୁରା ବଣ୍ଡଲ ଆସି ଯାଉଛି ନା କି? ହଁ, କଲର। ଏଇଟା ଯେ ବଣ୍ଡଲ ନେବି କହିଲେ ବି ମିଳିଯିବା। ମିଳିଯିବା। ଏଇଟା ଦେଖୁନ୍, ତାର ବାଦ ଆସିଗଲା ଏଇଟା। ଏଇଟା ମାତ୍ର 1800 ଟଙ୍କା ଦେଖୁନ୍। ଏଇଟା 1800 ଟଙ୍କାରେ। 1800 ଟଙ୍କା। ଏଇଟା ହଉଛି ଆଞ୍ଚଲଟା ତାର। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଛୋଟ ଛୋଟ ଏଇଟା ସବଟା ଡିଜାଇନ ଅଛି ନା? ହଁ। ପେୟାର ମାନେ ଦେମି କହିଲା ବିହାଘର ଲାଗି। ଏଇଟା ମିଳିଯିବା। ମିଳିଯିବା। ଦେଖୁନ୍। ଏଇଟା ଦେଖୁନ୍, ବ୍ୟବହାର ଦେବାର ଲାଗି, ଆଇସାର ମାଇସାର ଲାଗି ପୁରା ବହୁତ ବଢିଆ ବଢିଆ କଲେକ୍ସନ ଏଇଟା ଆସିଯାଇଛି ଦେଖୁନ୍। 1800 ଟଙ୍କା ଦେଖୁନ୍। ଏଇଟା ବି 1800। 1800 ଖାଲି। ଦେଖୁନ୍, ଏଇଟା 1800 ଟଙ୍କାରେ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା, ଛୋଟ ଛୋଟ ଫୁଲ ରେ ଅଛି ଦେଖୁନ୍। ତାର ଦେଖୁନ୍, ତାର କଲର ଅପସନ ମାନେ ବି ପାଇଯିବେ ଦେଖୁନ୍। ତାର କଲର ଅପସନ ରେ ଆସି ଯାଉଛି। ହଁ। ଦେଖୁନ୍। ତାପରେ ଦେଖୁନ୍, ଏଇଟା ଗୋଟେ। ଏଇଟା ସପ୍ଟା ଡିଜାଇନ ପୁରା ଆସିଗଲା। ଏଇଟା ବକ୍ସ ପ୍ୟାଟର୍ନ ଉପରେ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଦେଖମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, କାମ ଦେଖୁନ୍ କେତେ ପୁରା ଫାଇନ ଆସିଛେ ଯେ। ଏଇଟା ଖାଲି 2000 ଟଙ୍କା ପଡବା। ଏଇଟା 2000 ଟଙ୍କା। 2000 ଟଙ୍କା। ଆଉ ଏଇଟା କେତେ ନମ୍ବର ସୂତାରେ ଆସୁଛେ ଏଇଟା? ଏଇଟା 100 ନମ୍ବର ଆସବା। ଏଇଟା 100 ନମ୍ବର। 100 ନମ୍ବର, କମ ରେଞ୍ଜ ରେ 100 ନମ୍ବର ସୂତାରେ ଆସବା। ଏଇଟା ବି ଡବଲ ଡବଲ ସବୁଥିରେ ମିଲି ଯାଉଛି। ହଁ, ସାର୍ ମାନେ ପାଇଯିବେ। ତାପରେ ଦେଖୁନ୍, ହାଫ ହାଫ ରେ ମାତ୍ର 2000 ଟଙ୍କା, ହାଫ ହାଫ ରେ। ଏଇଟା ହାଫ କଲର ହାଫ ଡିଜାଇନ ନା? ହଁ, ହାଫ କଲର। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ମାତ୍ର 2000 ଟଙ୍କାରେ ହାଫ ହାଫ। ଏଇଟା 2000 ଟଙ୍କାରେ, ପ୍ଲସ ବର୍ଡର ବି ଆସି ଯାଉଛି। ବର୍ଡର ବି ଆସିଯିବା। ଦେଖୁନ୍ ତାର କଲର ଅପସନ। ଏଇଟା ତାର ଡବଲ। Double piece. Double piece ମିଲି ଯାଉଛି। ତାର ବାଦ ଦେଖମା ଦେଖୁନ୍। ଏଇଟା ଗୋଟେ, ଏଇଟା ପୁରା 120, 120 ରେ ଆସବା। ଏଇଟା 120 ନମ୍ବର ସୂତା ପୁରା। 120 ନମ୍ବର, ହଁ। ଇନୁ ଧଡ଼ି ନାଇନ କି ବ୍ଲାଉଜ ପିସ୍ ନାଇନ, ହେତାର ଲାଗି 120 ନମ୍ବର ସୂତା କାମ ହେଇଛେ। ଏଟାର ରେଟ ଟା ବି କମ ଅଛି, ପୁରା ଲୋ ପ୍ରାଇସ ରେ ଅଛି। କେତେ ଟଙ୍କା ପଡୁଛି ଏଟା? ମାତ୍ର 2200 ଟଙ୍କା ପଡୁଛି। 2200 ଟଙ୍କାରେ। 2200 ଟଙ୍କା। ଦେଖୁନ୍, ହାଫ କଲର ହାଫ ଡିଜାଇନ ଅଛି, ଆଉ ସାଇନିଂ ବି ତ ପୁରା ଆଉଛେ ନା? ହଁ, ପୁରା ସାଇନିଂ ରେ ଆସବା। 2200 ଟଙ୍କାରେ ଆସି ଯାଉଛି। ଏଟା ଆଞ୍ଚଲଟା। ଏଟା ହଉଛି ଆଞ୍ଚଲଟା, ଆଉ ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ବି ଡବଲ ପିସ୍ ପାଇଯିବେ। ଏଟା ବି ଡବଲ ପିସ୍ ମିଲି ଯାଉଛେ। ହଁ। ଏଟା ବି ତ ଆଜିକାଲି ବହୁତ ଚାଲିଛେ, ଇ ଶାଢ଼ୀଟା ବି। ହଁ, ଏଟା ବ୍ୟବହାର ଦେବା ବହୁତ ଚାଲିଛେ ଏଟା। ଆଉ ଏଟା colour option. Colour option ଏଇଟା ଆସି ଯାଉଛେ। ଦେଖୁନ୍, ଡବଲ ପିସ୍ ତାର ବି ଭଲ ଲାଗ୍ବା, ଜଲଦି ଜଲଦି ଅର୍ଡର କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ଏ ଦେଖୁନ୍, ହାଫ ହାଫ ରେ। ହାଫ ହାଫ ରେ ଅଛେ ନା? ହଁ। ଏଇଟା ଗୋଟେ ବହୁତ ସୁନ୍ଦର ଲାଗ୍ବା। ଟିକେ, ଟିକେ କ୍ୱାଲିଟିର ଅଛେ। ଏଇଟା ହଉଛେ ଏଇଟା ଧଡ଼ି ଅଛେ ଇନୁ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏଇଟା ଏନ୍ତା ଟାଇପ ରେ ଥାନ ଶାଢ଼ୀ ବି ଏଇଟା ଆସି ଯାଉଛେ ନା? ଆସି ଯାଉଛେ, ହଁ। ଏଇଟା 2400 ଟଙ୍କା। ଏଇଟା 2400, ବର୍ଡର ଲାଗି ନା? ବର୍ଡର ଲାଗି। ଦେଖୁନ୍, ଏଇଟା ଡବଲ ପିସ୍, ତାର ବି ପାଇଯିବେ। ତାର ବାଦ ଦେଖୁନ୍, ଏଇଟା ଗୋଟେ ରାମା ଗ୍ରୀନ ରେ। ରାମା ଗ୍ରୀନ ରେ, ବ୍ଲୁ ଧଡ଼ି। ସିଙ୍ଗଲ ବର୍ଡର ରେ। ସିଙ୍ଗଲ ବର୍ଡର ରେ। ଏଇଟା ହଉଛେ ତାର ଆଞ୍ଚଲଟା ଝୁଣ୍ଟି ଡିଜାଇନ ଉପରେ ଅଛେ। ଡବଲ ବର୍ଡର ର ଆଞ୍ଚଲ ଲେଖେନ୍ ଦେଇଛି। ଏଇଟା ହଉଛେ ଦେଖୁନ୍, ଫୁଲ ବଡିଟା ଦେଖୁନ୍। ଆଞ୍ଚଲ ବଡି ଦେଖିଲେ। ଏଇଟା ପୁରା ଫୁଲ ବଡିଟା ଦେଖୁନ୍, 3D pattern ଅଛେ ନା ପୁରା? 3D pattern ରେ। ରାମା ଗ୍ରୀନ ରେ ମାତ୍ର 2500 ଟଙ୍କାରେ ପାଇବେ। 2500 ଟଙ୍କାରେ ଏଇଟା। 2500 ଟଙ୍କା। ୱାଓ, ଦେଖୁନ୍ ପ୍ରାଇସ୍ ଦେଖୁନ୍, କେତେ କମ ପ୍ରାଇସ୍ ରେ ଏଇଟା ମିଲି ଯାଉଛେ, 2500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ତାର ବାଦ ଆସିଗଲା, ଏଇଟା ବି ଥାନ ଶାଢ଼ୀ ନା? ହଁ, ଏଇଟା ପୁରା 120, 120 ନମ୍ବର ସୂତା। ଆଉ ଏଇଟା ଛୋଟ ଛୋଟ କାମ ହେଇଛେ ପୁରା। ହଁ। ଦେଖୁନ୍, 120 ନମ୍ବର ସୂତାରେ ଅଛେ, ରେଡ୍ ବ୍ଲୁ କଲର କମ୍ବିନେସନ ରେ। ବ୍ଲାଉଜ ପିସ୍ ବି ପାଇଯିବେ ଇନୁ। ଏଥି ବ୍ଲାଉଜ ପିସ୍ ବି ଆସିଯାଉଛେ। ବ୍ଲାଉଜ ପିସ୍ ବି ପାଇଯିବେ। ସବୁ ଥାନ ଶାଢ଼ୀରେ ବ୍ଲାଉଜ ପିସ୍ ଆସିଯିବା। ହଁ, ପାଇଯିବେ। ଆଉ ଫୁଲ ବଡିଟା ଦେଖମା, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 2700 ଟଙ୍କା ପଡବା। 2700 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଦେଖୁନ୍। ଆଉ ଗୋଟେ ଦେଖୁନ୍, ରାମା ଗ୍ରୀନ। ରାମା ଗ୍ରୀନ, ଲାଇଟ ରାମା ଗ୍ରୀନ ସାଙ୍ଗେ ଏଇଟା ବ୍ଲୁ କଲର କମ୍ବିନେସନ। ହଁ। ଦେଖୁନ୍, ଟେରାକୋଟା ଘର ଡିଜାଇନ ରେ ଅଛେ ଦେଖୁନ୍ ଶାଢ଼ୀଟା। ଏଇଟା ହଉଛେ ତାର ଆଞ୍ଚଲଟା ଦେଖିଦଉନ୍। ହଁ, ଆଞ୍ଚଲଟା ଇଆଡ଼େ ବି ଟିକେ ଫୋଲ୍ଡ ହେଇଛେ। ହେଲା, ଇଆଡ଼େ ବି ଫୋଲ୍ଡ ଅଛେ। ଆଞ୍ଚଲଟା। ୱିଥ୍ ବ୍ଲାଉଜ ପିସ୍ ବି ପାଇଯିବେ। ଏଇଟା କେତେ ଟଙ୍କା ପଡୁଛେ? ମାତ୍ର 2500 ଟଙ୍କା। 2500 ଟଙ୍କାରେ? 2500 ଟଙ୍କା, ରାମା ଗ୍ରୀନ ବ୍ଲୁ ଧଡ଼ି ୱିଥ୍ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସି ଯାଉଛେ ନା? ପୁରା 120 ନମ୍ବର ସୂତା। ହଁ, ହଁ। ଦେଖୁନ୍, ଡବଲ ପିସ୍ ବି ପାଇଯିବେ। ଡବଲ ପିସ୍ ବି ଏଇଟା ଆସି ଯାଉଛେ ଦେଖୁନ୍। ତାର ବାଦ ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ବି ଥାନ ଶାଢ଼ୀ। ଥାନ ଶାଢ଼ୀ। ଆଜିକାଲି ତ ଥାନ ଶାଢ଼ୀର କଲେକ୍ସନ ମାନେ ବହୁତ ବଢିଆ ବଢିଆ ଆସି ଯାଉଛେ, ଡିଜାଇନ ବି ବହୁତ ବଢିଆ ବଢିଆ ଅଛି ଦେଖୁନ୍। ଏଇଟା ଅଫିସିଆଲ ପ୍ୟାଟର୍ନ ରେ ଅଛି ଦେଖୁନ୍। ଏଇଟା କେନ୍ସି ଅଫିସ ମାନକେ ବି ପିନ୍ଧି କରି ଗଲେ ବହୁତ ବଢିଆ ଲାଗବା। ହଁ। ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡିଟା। ଏଇଟା କେତେ ଟଙ୍କା? 2700 ଟଙ୍କା ପଡବା। 2700 ଟଙ୍କାରେ ଆସି ଯାଉଛେ। ଦେଖୁନ୍, କମ କମ ପ୍ରାଇସ ରେ ପୁରା ବଢିଆ ବଢିଆ ଡିଜାଇନ ଆସୁଛେ, ଆର ତାର ପ୍ଲସ୍ ବ୍ଲାଉଜ ପିସ୍ ବି ଆସି ଯାଉଛେ। ଆସି ଯାଉଛେ। ଏଇଟା ବି ହାଫ ହାଫ ରେ ଅଛି ନା? ହଁ। ହାଫ ହାଫ କଲର ରେ ଅଛେ, ଡିଜାଇନ ସେମ୍ ଅଛେ, ବାକି ହାଫ ହାଫ କଲର ରେ ଅଛେ। ଆଉ ତାର ଆଞ୍ଚଲଟା ଟିକେ ଦେଖମା, ଏଇଟା ହଉଛେ ଆଞ୍ଚଲ ଡିଜାଇନଟା। ଆଞ୍ଚଲଟା ଭଲସେ ଦେଖେଇଦମା। ଫୁଲ ବଡିଟା ଟିକେ ଦେଖିଦେମା। ପହଲା ଆଞ୍ଚଲଟା। ଏଇଟା ହଉଛେ ଫୁଲ ଆଞ୍ଚଲଟା ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ବି 2700 ପଡବା। ଏଇଟା ବି 2700 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଦେଖୁନ୍। ଦେଖୁନ୍, ଏଇଟା ମେହେନ୍ଦି କଲର ରେ ଆସିଗଲା। ଆଞ୍ଚଲଟା ମେରୁନ କଲର। ଆଞ୍ଚଲଟା ଦେଖୁନ୍, କେତେ ଗର୍ଜିୟସ୍ ଆଞ୍ଚଲ ପାଇବେ ଯେ। ଦେଖୁନ୍, ଏଇଟା ଗର୍ଜିୟସ୍ କାମ ହେଇଛେ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 2800 ଟଙ୍କା ଖାଲି ପଡବା। 2800 ଟଙ୍କାରେ ଏଇଟା ଆସି ଯାଉଛେ। ଏ ଦେଖୁନ୍, ଡବଲ ପିସ୍। ଏଇଟା ବି ଡବଲ ପିସ୍ ଆସି ଯାଉଛେ ନା? ହଁ। ସୁମତି କଲର ରେ ଆସିଗଲା। ସୁମତି କଲର ରେ ଏଇଟା ମେରୁନ କଲର ର କମ୍ବିନେସନ ଅଛି। ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଛୋଟ ଛୋଟ କାମ ହେଇଛେ, ପୁରା ଫାଇନ ୱାର୍କ ହେଇଛେ ଦେଖୁନ୍। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା, ଏଇଟା ହଉଛେ ଆଞ୍ଚଲ ଡିଜାଇନଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 2800 ପଡବା ଏଇଟା ବି। 2800 ଟଙ୍କାରେ ଆସି ଯାଉଛେ। ତାର ବି ସେୟାର ନେମି କହିଲା ପାଇଯିବେ। ଡବଲ ଡବଲ ସବୁ ମିଲି ଯାଉଛେ। ଏଟା ମ୍ୟାରେଜ ସିଜନ ଚାଲିଛେ, ଦେଖୁନ୍ ଜଲଦି ଜଲଦି ଆସୁନ୍ ଆଉ ପ୍ରତୀକ ଭାଇଙ୍କର ଘରୁ ନେଇକରି ଯାଉନ୍, ବହୁତ ବଢିଆ ବଢିଆ ଶାଢୀ ଆସିଯାଇଛେ କମ କମ ପ୍ରାଇସ ରେ। ଏ ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ କଲେକ୍ସନ ଟେ ଅଛି। କଲର କମ୍ବିନେସନ ବହୁତ ବଢିଆ ଅଛି। ଆଞ୍ଚଲ ଡିଜାଇନଟା ବି ବହୁତ ବଢିଆ ଅଛି ଦେଖୁନ୍, ବାରିକ ପୁରା କାମ ହେଇଛେ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ ଟା କେତେ ଅଛି? 2800 ଖାଲି ପଡବା। 2800 ଟଙ୍କାରେ ଆସିଛି। ଚଉଡ଼ା ବଡ ଟାଇପ ଅଛି ନା ପୁରା ଏଇଟା? ହଁ, ଧଡ଼ି ଡିଜାଇନ ଏଇଟା। ଧଡ଼ି ଡିଜାଇନ ରେ ଅଛି। ଦେଖୁନ୍, ଏଇଟା ଡବଲ ପିସ୍ ବି ପାଇଯିବେ। ଏଇଟା ବି ଡବଲ ପିସ୍ ଆସି ଯାଉଛି। 2800 ପଡବା। 2800 ଟଙ୍କାରେ ଏଇ ଶାଢୀଟା ମିଳିଯିବା। ଏ ଦେଖୁନ୍, ଏଇଟା ଗୋଟେ କଲେକ୍ସନ। ଏଇଟା ଅରେଞ୍ଜ କଲର ରେ ବ୍ଲୁ ର କମ୍ବିନେସନ ନା? ହଁ। ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ଟେରାକୋଟା ଡିଜାଇନ ଅଛି। ଟେରାକୋଟା ଆଉ ଘର ଡିଜାଇନ ରେ ଏଇଟା ଅଛି। ହଁ। ଏଇଟାର ଆଞ୍ଚଲଟା ଦେଖମା ପହିଲା। ଏଥିରେ ଏତକର ସବୁଥିରେ ବ୍ଲାଉଜ ପିସ୍ ଆସିଯିବା। ହଁ, ବ୍ଲାଉଜ ପିସ୍ ଆସବା ଏଥର। ଏଇଟା ହଉଛି ଆଞ୍ଚଲ ଡିଜାଇନଟା ଆଉ ଫୁଲ ବଡିଟା, ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ ଟା କେତେ ରହୁଛି? ଏଇଟା ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ବି ପାଇବେ ଇନୁ। ବ୍ଲାଉଜ ପିସ୍ ବି ପାଇବେ। ଏଇଟା ଖାଲି 2800 ଟଙ୍କା। 2800 ଟଙ୍କାରେ? 2800 ଟଙ୍କା, ଧଡ଼ି ଅଛେ, ଫେର ବ୍ଲାଉଜ ପିସ୍ ବି ଅଛେ। 2800 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ତାର ଡବଲ ପିସ୍ ବି ପାଇଯିବେ। ଡବଲ ପିସ୍ ବି ଆଭେଲେବଲ ଅଛି, ଦେଖୁନ୍, ଦେଖୁନ୍। ଟେରାକୋଟା ଆଉ ଏଇଟା ଅଛି ହାର୍ଟ ଡିଜାଇନ। ବେଲୁନ ଟେରାକୋଟା ଏଇଟା। ବେଲୁନ, ହାର୍ଟ ଡିଜାଇନ ର ବେଲୁନ ଅଛି। ହାର୍ଟ ଡିଜାଇନ ର ବେଲୁନ ଅଛି, ଦେଖୁନ୍। ଆଉ ଏଟାର କଲର ଅପସନ ବି ଆସି ଅଛି ନା? ହଁ, ଏଟାର ଅଲଗା ଅଲଗା କଲର ଅଛି, ଥିସି, ବାକି ଆମର ନୁ ଷ୍ଟକ୍ ରେ ନାଇଁ ନ। ଏବେ ଷ୍ଟକ୍ ରେ ନାଇଁ ନ? ନାଇଁ ନ। ଏଇଟା ଗୋଟେ କଲର ଅଛି। ଏଟାର ଯୁଡ଼ା କହିଲେ ପାଇଯିବେ। ଯୁଡ଼ା ମିଳିଯିବା। ଯୁଡ଼ା ମିଳିଯିବା, ୱିଥ୍ ବ୍ଲାଉଜ ପିସ୍ ବି ପାଇଯିବେ। ହଁ। 3500 ଖାଲି ପଡବା। 3500 ଟଙ୍କାରେ। 3500 ଟଙ୍କା ଖାଲି। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ବ୍ଲୁ କଲର ରେ। ବ୍ଲୁ କଲର ରେ। ଧଡ଼ି ସପ୍ତା। ଧଡ଼ି ସପ୍ତା। ୱାଓ, ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ଏଇଟା ପ୍ଲେନ ରେ ଅଛି, ମିନି ବୁଟି ଅଛି ନା? ମିନି ବୁଟି, ପାଟର ଯେନ୍ତା, ପୁରା। ହଁ। ପାଟରେ ଯେନ୍ତା ମିନି ବୁଟି ଆଏସି, ଇଟା କଟନ ରେ ମିନି ବୁଟି। ଆଉ ଆଞ୍ଚଲ ବି ସେମ୍ ପାଟ ଡିଜାଇନ ର ଦେଇ ଦଉଛେ ନା? ହଁ, ହଁ, ୱିଥ୍ ବ୍ଲାଉଜ ପିସ୍ ପାଇଯିବେ। ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ବି ଆସି ଯାଉଛେ। ଆଉ ବ୍ଲାଉଜ ପିସ୍ ର ବର୍ଡର ରେ ବି ନା ଇଟା ଦେଖୁନ୍। ଏଟା କାମ ହେଇଛେ ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ର ବର୍ଡର ରେ ବି ଇଟା କାମ ହେଇଛେ। ଇଟା ଗୁଟେ ବହୁତ ୟୁନିକ୍ ଲାଗୁଛେ। ଏଇଟାର କେତେ ଟଙ୍କା ପଡୁଛେ ଏଇଟା? ମାତ୍ର 3500 ଟଙ୍କା। 3500 ଟଙ୍କା। 3500 ଟଙ୍କା। ଦେଖୁନ୍, ରେଟ୍ ଶୁନଲେ ବିଶ୍ୱାସ ବି ନାଇଁ ଲାଗବାର, କେତେ କମ ପ୍ରାଇସ ରେ ଏଇଟା ଗୁଟେ ଆସି ଯାଉଛେ। ପାଟ ଡିଜାଇନ ଦେଖୁନ୍, ପାଟର ପୁରା କଲେକ୍ସନ ଟେ ଏଇଟା ସମ୍ବଲପୁରୀରେ ଆସିଗଲା ନା? ହଁ, ଏଇଟା ଗୁଟେ ଦେଖୁନ୍, ଏଇଟା ସାଇନିଂ ବଟଲ ଗ୍ରୀନ ରେ ଅଛି। ଏଇଟା? ହଁ। ଏଇଟା ପିନ୍ଧଲେ ବହୁତ ବଢିଆ ଲାଗବା। ଦେଖୁନ୍, ଏଇଟା ହଉଛେ ଆଞ୍ଚଲଟା, ଛୋଟ ଛୋଟ ଫୁଲ ଅଛି, ପୁରା ବାରିକ କାମ ହେଇଛେ। ଦେଖୁନ୍, ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍, ପୁରା ବାରିକ କାମ ହେଇଛେ ଶାଢୀଟା। ୱିଥ୍ ବ୍ଲାଉଜ ପିସ୍ ବି ପାଇଯିବେ। ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ। ଆଉ ଇତାର ପ୍ରାଇସ ଟା କେତେ ରହୁଛେ? ଏଇଟା ମାତ୍ର 3500 ପଡବା। 3500 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଡବଲ ମୟୂର ଅଛେ, ଆଉ ଏଇଟା ଛୋଟ ଛୋଟ ଡିଜାଇନ ଅଛେ। ଦେଖୁନ୍, ଏଇଟା ଗୋଟେ ଆସିଗଲା। ସିଲ୍କ ବର୍ଡର ରେ ଆସବା ଏଇଟା। ଏଇଟା ସିଲ୍କ ବର୍ଡର, ସାଇନିଂ ବର୍ଡର ରେ ନା? ସାଇନିଂ ବର୍ଡର ରେ। ଇ କଲେକ୍ସନ ଟା ଦେଖୁନ୍, ଏଇଟା ଗୋଟେ ଆସିଗଲା ଲାଇଟ କଲର, ଆଉ ଏଇଟା ରାମା ଗ୍ରୀନ ରେ ଅଛେ। ଏଇଟା ହଉଛେ ଆଞ୍ଚଲଟା। ୱିଥ୍ ବ୍ଲାଉଜ ପିସ୍ ୱାର୍କ ପାଇବେ। ୱାଓ, ଏଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ହଁ, ବ୍ଲାଉଜ ପିସ୍ ୱାର୍କ। ଆଉ ଇତାର ପ୍ରାଇସ ଟା କେତେ ରହୁଛେ? 5200 ଟଙ୍କା ଖାଲି। 5200 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ। ହଁ, ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, 5200 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଡିଜାଇନ ମାନେ ଦେଖୁନ୍, ଆଜିର କଲେକ୍ସନ ମାନେ କେନ୍ତା ଅଛେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆଉ କଲେକ୍ସନ ମାନେ ଭଲ୍ ଲାଗୁଛେ ବୋଇଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଦେଖୁନ୍, ଏଇଟା କଫି କଲର ଆଞ୍ଚଲ ପାଇବେ। ବ୍ଲାଉଜ ପିସ୍ ବି ପାଇଯିବେ। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ, ଆଜକାଲ ଏନ୍ତା ବର୍ଡର ମାନେ ବେଶୀ ଚଲୁଛେ, ଦେଖୁନ୍, ବର୍ଡର କାମଟା, ହଁ। ଡବଲ ବର୍ଡର ଯେ ଦେଖିକରି ବୋର ହେଇଗଲେ ନା, ଏଇଟା ଡବଲ ବର୍ଡର ଅଛେ, ବାକି ଲାଗି ଲାଗି ବର୍ଡର ଅଛେ ନା? ହଁ। ଏଇଟା ୱେଲକମ କଲାମି ତାହେଲେ ଅଛେ ନା? ହଁ, ହଁ, ହଁ। ଆଉ ଡବଲ ମୟୂର ଅଛେ, ଡବଲ ହାତୀ ଅଛେ। ଆଉ ତାର ପ୍ରାଇସ ଟା କେତେ ରହୁଛେ? 5500 ଖାଲି ପଡବା। 5500। ହଁ, 5500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଦେଖୁନ୍। ବିଚିତ୍ରାପୁରୀ। ବିଚିତ୍ରାପୁରୀ। ଏଇଟା ତ ମାଛ ବର୍ଡର। ଏଇଟା ତ ସବୁବେଲେ ଟ୍ରେଣ୍ଡ କରସି ନା? ହଁ। ମାଛ ବର୍ଡର ଅଛେ, ଚଉଡ଼ା ବର୍ଡର ରେ। ଏଇଟା ରେଡ୍ ବ୍ଲାକ୍ ରେ ଅଛେ ନା? ସାର ବାନ୍ଧ ଆଞ୍ଚଲ ପାଇବେ ଦେଖ। ହଁ। ଏଇଟା ହଉଛେ ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ ଟା କେତେ ରହୁଛେ? ଏଇଟା 5300 ପଡବା ଏଇଟା। 5300 ଟଙ୍କାରେ। 5300 ଟଙ୍କା। ଦେଖୁନ୍, ତାର କଲର ଅପସନ ବି ପାଇଯିବେ। ଏଇଟା ବ୍ଲାକ୍ ଏଣ୍ଡ ହ୍ୱାଇଟ ରେ ଅଛି। ଏଇଟା ବ୍ଲାକ୍ ଏଣ୍ଡ ହ୍ୱାଇଟ ରେ ଅଛି। ଏଇଟା ରେଡ୍ ଆଉ ବ୍ଲାକ୍ କଲର ରେ ଅଛି ଦେଖୁନ୍। ହଁ, ଯେନ୍ଟା ଯାହାକେ ଭଲ ଲାଗୁଛେ ଜଲଦି ଜଲଦି ଅର୍ଡର କରୁନ୍। ତାପରେ ଏହା ଦେଖମା ଡବଲ ବର୍ଡର। ଏବେ ଦେଖମା ଡବଲ ବର୍ଡର ଉପରେ ଗୁଡ଼ା ଦେଖିଦେମା କଲେକ୍ସନ। ଏଇଟା ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ ଧଡ଼ି। ଏଇଟା ରାମା ଗ୍ରୀନ ରେ ଅଛି ବ୍ଲୁ ଧଡ଼ି। ଏଇଟା ହଉଛି ତାର ଆଞ୍ଚଲଟା ଦେଖିଦଉନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା, ମାଛ ବର୍ଡର ରେ ଅଛି ନା? ମାଛ ବର୍ଡର ରେ ଅଛି। ହଁ। ଆଉ ଏଇଟା ହଉଛି ଗମଲା ଡିଜାଇନ ରେ ଫୁଲ ବଡିଟା ଅଛି। ଆଉ ତାର ପ୍ରାଇସ ଟା କେତେ ରହୁଛି? 6000 ଟଙ୍କା ପଡବା ଏଇଟା। 6000 ଟଙ୍କାରେ ଆସିଯାଉଛି। ସବୁ ଡବଲ ବର୍ଡର 6000 ଟଙ୍କା। 6000 ଲେଖା। ମାଛ ବର୍ଡର। ମାଛ ବର୍ଡର, ହଁ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଟେରାକୋଟା ଡିଜାଇନ ରେ। ହଁ। ରାଉଣ୍ଡ ଟେରାକୋଟା ରେ ଅଛି, ଗଛ ଡିଜାଇନ ଅଛି। ଏଇଟା ବି ବହୁତ ବଢିଆ କଲେକ୍ସନ ଟେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ ଟା? 6000 ଟଙ୍କା। ଏଇଟା ବି 6000 ଟଙ୍କାରେ। ଦେଖୁନ୍, ରାମା ଗ୍ରୀନ ରେ, ଏହି ଡିଜାଇନ ରେ ରାମା ଗ୍ରୀନ ରେ ବି ଆସବା ଦେଖୁନ୍। ଏଇଟା ରାମା ଗ୍ରୀନ ରେ ବି ଆସି ଯାଉଛି। ହଁ, 6000 ଟଙ୍କା ପଡବା। ଡବଲ କଲର ଏଇଟା ଆସି ଯାଉଛି ଦେଖୁନ୍, 6000 ଟଙ୍କା। ଏଇଟା ଗୋଟେ ପର୍ପଲ ରେ ଆସବା। ଏଇଟା ବି 6000 ଟଙ୍କା। ଦେଖୁନ୍, ଯେନ୍ଟା ଯାହାକେ ଭଲ ଲାଗୁଛେ ଜଲଦି ଜଲଦି ସ୍କ୍ରିନଶଟ ନେଇକରି ଦେଖୁନ୍, ଅରେଞ୍ଜ ରେ ଆସବା। ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛି। ଏଇଟା ଗୋଟେ 6000 ପଡବା। ଏଇଟା ବି 6000 ଟଙ୍କା। 6000, ହଁ। ଦେଖୁନ୍, ଏଇଟା ଗୋଟେ ୟେଲୋ କଲର ରେ, ହଳଦୀ ଲାଗି ଯେନ୍ ମାନେ ମ୍ୟାରେଜ ଲାଗି ନଉଛନ୍, ହଳଦୀ ଲାଗି ନେବେ ବେଲେ ବି ବଢିଆ ରହବା। 6000 ଟଙ୍କା ଖାଲି। 6000 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍। 6000 ଟଙ୍କା। ଏଇଟା ବି 6000 ଟଙ୍କାରେ। ଏଇଟା ସେ ବରାତି ଟାଇପ ଡିଜାଇନ ଅଛି ନା? ହଁ, ହଁ। ହେନ୍ତା ବହୁତ ବାହାରି ପଡବା ଡବଲ ବର୍ଡର। ଘରକେ ଭିଜିଟ କରୁନ୍, ଆଉ ବି ଦେଖିବେ। ଆଉ ବି ଦେଖି ପାରବେ, ବାରି ବାରି ନେଇ ପାରବେ। ହଁ, ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଡବଲ ବର୍ଡର ଅଛେ। ହଁ। ଇନୁ ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ହଁ, ଇନୁ ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ଗୋଟେ ଦେଖୁନ୍, ଗମଲା ଡିଜାଇନ ଉପରେ ଅଛି ନାଇଁ? ହଁ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ, ଏଇଟା ହଉଛି blouse piece work. Blouse piece ଆସି ଯାଉଛି, ହଁ। ଆଉ ସାଇନିଂ ପୁରା ରାମା ଗ୍ରୀନ ରେ ଅଛି ନା ଏଇଟା? ହଁ, ସାଇନିଂ ରାମା ଗ୍ରୀନ ରେ ଅଛି। ମାତ୍ର 6200 ଟଙ୍କା। 6200 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଛଅ ବର୍ଡର ଦେଖମା ଏବେ। ଏବେ ଛଅ ବର୍ଡର ବାଲା ଦେଖିଦେମା। ଏ ଦେଖୁନ୍, ରାମା ଗ୍ରୀନ ରେ ଆସବା ବ୍ଲୁ ଧଡ଼ି। ଏଇଟା ଗୋଟେ ପୁରା ୟୁନିକ୍ ଡିଜାଇନ ଟେ ଆସି ଯାଇଛି ଦେଖୁନ୍। ରାମା ଗ୍ରୀନ ରେ ଏଇଟା ଆସି ଯାଇଛି, ବକ୍ସ ଭିତରେ ଏଇଟା ହାତୀ ଡିଜାଇନ ଅଛି ନା? ହଁ, ହଁ, ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ବଡ଼ଟେ ପୁରା ଝୁଟି କାମରେ ଅଛି ଦେଖୁନ୍ ଏଇଟା। ଆଉ ଏଇଟା ହଉଛି ଫୁଲ ବଡି ଏଇଟା ଦେଖୁନ୍। ଏଇଟା ଅଛି ବକ୍ସ ଭିତରେ ହାତୀ ଡିଜାଇନ ଅଛି, ପ୍ଲସ୍ ସିକ୍ସ ବର୍ଡର ଏଇଟା ଅଛି। ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 6500 ପଡବା ଏଇଟା। 6500 ରେ? ହଁ, 6500। 6500 ଟଙ୍କାରେ ଆସି ଯାଉଛି। ଏ ଦେଖୁନ୍, ଏଇଟା ଗୋଟେ ଛଅ ବର୍ଡର। ଏଇଟା ଗୋଟେ ଛଅ ବର୍ଡର ଆସି ଏଇଟା ଟି ବ୍ଲୁ ରେ ଅଛି, କଫି ଧଡ଼ି, କଫି ଆଞ୍ଚଲ। ଆଉ ଏଇଟା ହଉଛି ତାର ଆଞ୍ଚଲ ଡିଜାଇନଟା, ମୟୂର ଡିଜାଇନ ରେ ଅଛି ନା? ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା ବି 6500 ପଡବା। ଏଇଟା ବି 6500 ଟଙ୍କାରେ ଆସି ଯାଉଛି। ତାପରେ ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ରାମା ଗ୍ରୀନ ରେ। ରାମା ଗ୍ରୀନ ରେ ବ୍ଲୁ କଲର କମ୍ବିନେସନ। Blue colour. Blue ଆଉ ବେବି ପିଙ୍କ ଅଛି। ଆଞ୍ଚଲଟା ଦେଖିଦେମା ଦେଖୁନ୍। ଝୁଟି ଡିଜାଇନ। ହଁ। ଝୁଟି ଡିଜାଇନ ରେ ଆଞ୍ଚଲଟା ଅଛି। ୱିଥ୍ ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ, ଛଅ ବର୍ଡର। ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 6700 ଟଙ୍କା ମାତ୍ର। 6700 ଟଙ୍କାରେ ଆସି ଯାଉଛି। ବ୍ଲାଉଜ ପିସ୍ ୱାର୍କ ପାଇବେ ଦେଖୁନ୍। ଏଇଟା ବ୍ଲାଉଜ ପିସ୍ ୱାର୍କ ପ୍ଲସ୍ ଏଇଟା 700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ବେବି ପିଙ୍କ ରେ ଏଇଟା ରାମା ଗ୍ରୀନ ଅଛି ନା? ହଁ, ବେବି ପିଙ୍କ ରେ ରାମା ଗ୍ରୀନ ଧଡ଼ି ଫେର ପାଇବେ। ଏଇଟା ହଉଛି ଆଞ୍ଚଲଟା ବ୍ଲୁ କଲର ରେ ଅଛି। ହଁ। ଆଉ ଫୁଲ ବଡିଟା ଦେଖମା, ପୁରା 3D pattern ରେ ଦେଖୁନ୍, ବହୁତ ବଢିଆ କଲେକ୍ସନ ରହିଛି 3D pattern ରେ। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ବି 6500 ପଡବା। ଏଇଟା ବି 6500 ଟଙ୍କାରେ ଆସି ଯାଉଛି। ଦେଖୁନ୍, କେତେ ୟୁନିକ୍ ୟୁନିକ୍ କଲେକ୍ସନ ଆସିଛି ଦେଖୁନ୍। ରାମା ଗ୍ରୀନ ରେ। ଏଇଟା ତ ପୁରା ୟୁନିକ୍ ଡିଜାଇନ। ବୋଇତ ଡିଜାଇନ ରେ ଅଛି, ରାମା ଗ୍ରୀନ ରେ ବୋଇତ ଡିଜାଇନ ପ୍ଲସ୍ 3D pattern. 3D pattern. ଏଇଟା ହଉଛି ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ଫୁଲ ବଡିଟା ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, କେତେ ସୁନ୍ଦର ଡିଜାଇନଟେ ଏଇଟା ଅଛି ଯେ। ଦେଖୁନ୍, ତାପରେ ବ୍ଲାଉଜ ପିସ୍ ୱାର୍କ ଇନୁ ବି ପାଇବେ। ଏଥିରେ ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ବ୍ଲାଉଜ ପିସ୍ ୱାର୍କ ଆସବା। ହଁ। 7000 ଟଙ୍କା ଖାଲି ପଡବା। 7000 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି, ବୋଇତ ଡିଜାଇନ, ପୁରା ୟୁନିକ୍ କଲେକ୍ସନ ଏଇଟା ଆସି ଯାଇଛି। ଏଇଟା ଗୋଟେ ଦେଖୁନ୍। ଦେଖୁନ୍। ମେରୁନ ରେ ମଠା ଅଛି ଏଇଟା। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଏଇଟା ଗୋଟେ ଅଫିସିଆଲ ପ୍ୟାଟର୍ନ ଅଛି ନା? ହଁ, ହଁ। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, 3D pattern ରେ ପୁରା ଅଛି ଶାଢୀଟା। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ବି ଛଅ ବର୍ଡର ରେ। ଏଇଟା ବି ଛଅ ବର୍ଡର ରେ ଅଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଇନୁ ବି ୱାର୍କ ଆସବା ଦେଖୁନ୍। ଓ, ଏଇଟା ବି ୱାର୍କ ଆସି ଯାଉଛି। ହଁ, ଇନୁ ବି ୱାର୍କ ଆସବା, 7000 ଟଙ୍କା ଖାଲି। 7000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ର ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛି ଆଜି। ତାପରେ ଆଠ ବର୍ଡର ଟେ ଦେଖୁନ୍। ଏଇଟା ଦେଖୁନ୍, ଆଠ ବର୍ଡର ରେ ଆସିଗଲା। ଇ କଲେକ୍ସନ ଦେଖୁନ୍, ବହୁତ ବଢିଆ ସୁନ୍ଦର ଲାଗବା। ଏଇଟା ହଉଛି ବ୍ଲାକ୍ କଲର, ମେରୁନ କଲର ଆଉ ଏଇଟା ଲାଇଟ କଲର କମ୍ବିନେସନ ରେ ଅଛି। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ବ୍ଲାକ୍ କଲର ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା। 7000 ଟଙ୍କା। ଫୁଲ ବଡିଟା ଏଇଟା 7000 ଟଙ୍କାରେ। 7000 ଟଙ୍କା। ଦେଖୁନ୍, 7000 ଟଙ୍କାରେ ଏଇଟା ଆସି ଯାଉଛି। ତାପରେ ଅଶ୍ବିନୀ ଶାଢୀ ତ ବହୁତ ଦେଖିଥିବେ। ଲେକିନ୍ ଇନୁ ଗୁଟେ ଖାସିୟତ ଅଛେ, ବତେଇ ଦେମି ଅଟକୁନ୍, ଦେଖୁନ୍ ପହଲା। କଲେକ୍ସନ ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏଇଟା କଲରଟା ପୁରା ୟୁନିକ୍ ଅଛି ନା, ରାମା ଗ୍ରୀନ ରେ ଅଛି। ଏଇଟା ହଉଛି ଆଞ୍ଚଲଟା। ଏଇଟା ଆଞ୍ଚଲ ସେଟ୍ ଦେଖିଲେ। ଆଞ୍ଚଲ ଡିଜାଇନଟା। ରାମା ଗ୍ରୀନ ରେ ଅଛେ, ଅଶ୍ବିନୀଟା। ହଁ। ଦେଖୁନ୍। ଏଇଟା ହଉଛି ତାର ଇ ସାଇଡ୍ ଟା ବ୍ଲାଉଜ ପିସ୍ ହେ, ଦେଖୁନ୍। ଓ, ଏଇଟା ବ୍ଲାଉଜ ପିସ୍ ହେ? ଏଇଟା ବ୍ଲାଉଜ ପିସ୍ ହେ, ରନିଂ ବ୍ଲାଉଜ ପିସ୍। ଏଇଟା ରନିଂ ବ୍ଲାଉଜ ପିସ୍ କୁହାଯାଏସି। ହଁ। ଏଇଟା ବ୍ଲାଉଜ ପିସ୍ ହେ। ଦେଖୁନ୍, ଇନୁ ଚିହ୍ନା ଅଛେ, ଇନୁ କଟ୍ ହେବା। ଇନୁ କଟ୍ ହେଇଯିବା। ହଁ, ଇନୁ ଚିହ୍ନା ଅଛେ। ଏଇଟା ରନିଂ ବ୍ଲାଉଜ ପିସ୍ କୁହାଯାଏସି। ଏଟାକେ ରନିଂ ବ୍ଲାଉଜ ପିସ୍ କହେସନ୍ ନା? ହଁ। ବୋଇଲେ ପୁରା ବ୍ଲାଉଜ ପିସ୍ ରେ ବି ୱାର୍କ ଆସି ୱାର୍କ ଆସିଯିବା, ବେଶ, ହଁ। ପୁରା। ବଡି ସାଙ୍ଗେ ପୁରା ୱାର୍କ ଆସିବା। ଦେଖୁନ୍, ଏଇଟା ଅଶ୍ବିନୀ ଶାଢୀରେ ବି ବ୍ଲାଉଜ ପିସ୍ ୱାର୍କ ଆସିଗଲା, ପୁରା ସେମ୍ ଅଛି। ଏଟାର ରେଟ୍ ଟା, ହଁ, ମତେ କଲ୍ କରୁନ୍ ଡାଇରେକ୍ଟ, ଜାନି ପାରବେ। ପୁରା ହୋଲସେଲ ନୁ ବି କମ୍ ରେଟ୍ ଲାଗବା। ପୁରା ହୋଲସେଲ ରୁ ବି କମ୍ ରେଟ୍ ରେ ଆସି ଯାଉଛି। ରେଟ୍ ରେ ଆସିଯିବା। ଦେଖୁନ୍, କେତେ ସୁନ୍ଦର କଲେକ୍ସନ ଟେ, ପୁରା ୟୁନିକ୍ ଅଛି ଏଇଟା। କଲର ଅପସନ ମାନେ। ଏଇଟା ହ୍ୱାଇଟ କଲର ରେ। ଏଇଟା ହ୍ୱାଇଟ କଲର ରେ ଆସବା। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛି କି? ହଁ, ସବୁ ରନିଂ ବ୍ଲାଉଜ ପିସ୍। ସବୁଥିରେ ରନିଂ ବ୍ଲାଉଜ ପିସ୍ ଆସି ଯାଉଛି। ଆସବା। ଏ ଦେଖୁନ୍, ଏଇଟା ଗୋଟେ ଚନ୍ଦନ କଲର ରେ ଆସବା। ଏ ଚନ୍ଦନ କଲର ରେ ଆସୁଛି, ଦେଖୁନ୍, ଅଶ୍ବିନୀ ଶାଢୀ ମାନେ ଦେଖୁନ୍। ସ୍କାଏ କଲର, ଏଇଟା ଗୋଟେ ମାଛ ବର୍ଡର ଆସବା, ଏଇଟା ବି ରନିଂ ବ୍ଲାଉଜ ପିସ୍। ଧଡ଼ି ସପ୍ତା ଦେଖମା। ଧଡ଼ି ସପ୍ତାର କଲେକ୍ସନ ଗୁଡ଼ା ଦେଖୁନ୍, ଲହରୀ ସପ୍ତାରେ ଅଛେ, ଛଅ ବର୍ଡର ଅଛେ। ଛଅ ବର୍ଡର। ଏଇଟା ସିଙ୍ଗଲ ଲହରୀ ସପ୍ତା ନା? ସିଙ୍ଗଲ ଲହରୀ ସପ୍ତା, ପୁରା ବେଷ୍ଟ କ୍ୱାଲିଟି। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍ ଫୁଲ ବଡିଟା। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ମାତ୍ର 6500 ଟଙ୍କା। 6500 ରେ? 6500 ଟଙ୍କା ଲହରୀ ସପ୍ତା। ଲହରୀ ସପ୍ତା ପ୍ଲସ୍ ଛଅ ବର୍ଡର ନା? ହଁ। ଦେଖୁନ୍, ଏଇଟା ତ ଆଗୁ ପୁରା 7.5, 8000 ନାଇଁ ଦେଲେ ନାଇଁ ମିଲୁଥେ, ନାଇଁ କେ? ହଁ। ଦେଖୁନ୍, କେତେ କମ୍ ପ୍ରାଇସ୍ ରେ ଏଇଟା ପୁରା ମିଲି ଯାଉଛି। ମାତ୍ର 6500। ଦେଖୁନ୍, ଏଇଟା ଗୁଟେ। ଏଇଟା ହଉଛେ, ଏଇଟା ବି 6500 ରେ। 6500। ଏଇଟା ବି ସପ୍ତା ଡିଜାଇନ ରେ। ହଁ। ଦେଖିଦଉନ୍। ଲାଇଟ କଲର ଏଇଟା ଅଛି। ଆଞ୍ଚଲଟା ବ୍ଲୁ କଲର ରେ ଅଛି। ଏଇଟା ପୁରା ତ ସେ ପାଟ ମିତା ସାଇନିଂ ଆସୁଛି, ଦେଖୁନ୍। ହଁ। ଖରାରେ ଏଇଟା ବହୁତ ବଢିଆ ସାଇନିଂ ଆସବା। ଏଇଟା ବି 6500 ଟଙ୍କାରେ। ସବୁ କଲର ରେ ପାଇଯିବେ। ଦେଖୁନ୍, ରାମା ଗ୍ରୀନ ରେ ବି ଅଛି। ଏଇଟା ବି ସାଇନିଂ ରାମା ଗ୍ରୀନ ରେ ଅଛି, ଦେଖୁନ୍। 6500 ଟଙ୍କା, ଦେଖୁନ୍। 6500 ଟଙ୍କାରେ। ଏଇଟା ବି ଗମଲା ଡିଜାଇନ ରେ ଅଛି ନା? ହଁ। ଦେଖୁନ୍, ବେବି ପିଙ୍କ ରେ ରେଡ୍ ଧଡ଼ି ବି ପାଇଯିବେ। ଏଇଟା ବି 6500। 6500। ଏଇଟା ସବୁ 6500 ଟଙ୍କାରେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ। ସେଟା ଡିପ୍ ରାମା ଗ୍ରୀନ ରେ ଥିଲା, ଏଇଟା ଲାଇଟ ରାମା ଗ୍ରୀନ ରେ ଅଛି। ଏଇଟା ଲାଇଟ ରାମା ଗ୍ରୀନ ରେ ଅଛି। ଏଇଟା ବି ସାଇନିଂ ଆସୁଛି ନା? ଏଇଟା ବି ସାଇନିଂ ରେ ଆସବା, 6500। ପୁରା ପାଟ ମିତା ଆସି ଯାଉଛି, ଦେଖୁନ୍। ତାପରେ ଦେଖୁନ୍, ଆଉ ଗୋଟେ ଲହରୀ ସପ୍ତା, ସେଟା ବେବି ପିଙ୍କ ରେ ଦେଖିଥିଲା। ହଁ। ଏଇଟା ପିଙ୍କ ରେ ଦେଖୁନ୍, ପିଙ୍କ ରେ ଗ୍ରୀନ ଧଡ଼ି। ଏଇଟା ଗୋଟେ ପୁରା ୟୁନିକ୍ ଲାଗୁଛି। ଏଇଟା ପାଞ୍ଚ ଧଡ଼ି ଅଛି ନା? ଏଇଟା ପାଞ୍ଚ ଧଡ଼ିରେ ଅଛି। ଏଇଟା ଦେଖୁନ୍, ଏଇଟା ଆଞ୍ଚଲଟା। ଆଞ୍ଚଲ ଦେଖୁନ୍, ବହୁତ ବଡ ଆଞ୍ଚଲଟେ ବି ଦେଇ ଦେଇଛେ। ଆଉ ଏଇଟା ହଉଛି ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଲହରୀ ସପ୍ତାରେ ଏଇଟା ବି ପାଇବେ। ଏଇଟା ଲହରୀ ସପ୍ତାରେ ଆସି ଯାଉଛି। 6500 ଖାଲି। 6500 ଟଙ୍କାରେ। ଦେଖୁନ୍, କମ କମ ପ୍ରାଇସ ର ଶାଢୀ ମାନେ ଦେଖୁନ୍, କେତେ ବଢିଆ ବଢିଆ ଆସି ଯାଉଛି। ଏଇଟା ବିନା ସାଇନିଂ ରେ ଅଛି, ରାମା ଗ୍ରୀନ। ଏଇଟା ବିନା ସାଇନିଂ ରେ ରାମା ଗ୍ରୀନ। ରାମା ଗ୍ରୀନ। ଏଇଟା ବି 6500 ପଡବା ଖାଲି। ଏଇଟା ବି 6500 ଟଙ୍କାରେ। ଏଇ ସବୁ 120 ନମ୍ବର ସୂତା ନା? ସବୁ 120 ନମ୍ବର ସୂତା କାମ ହେଇଛେ। ହଁ। ଦେଖୁନ୍, ଏଇଟା ଗୋଟେ ଅରେଞ୍ଜ ରେ ଗ୍ରୀନ। ଏଇଟା ଗୋଟେ ୟୁନିକ୍ ଲାଗୁଛେ। ଲହରୀ ସପ୍ତାରେ ଅଛି। ଏଇଟା ଲହରୀ ସପ୍ତାରେ ଅଛି। ହେ ପିଙ୍କ କଲର ର ଏଇଟା କଲର ଅପସନ ରେ ଆସି ଯାଉଛି ନା? ହଁ, କଲର ଅପସନ ରେ ଆସବା। ଏଇଟା ବି 6500 ପଡବା। 6500 ଟଙ୍କାରେ ଆସି ଯାଉଛି। ତାର ବାଦ ଦେଖିଦେମା, ଦେଖୁନ୍। ତାପରେ ଦେଖୁନ୍, ଏଇଟା ଗୋଟେ କଲେକ୍ସନ। ୱାଓ, ଏଇ କଲେକ୍ସନଟା ତ ପୁରା ୟୁନିକ୍ ଲାଗୁଛେ। ଦେଖୁନ୍, ବହୁତ ପୁରା ବଢିଆ କଲେକ୍ସନଟେ ଆସି ଯାଇଛେ। ଦେଖଲେ ତ ଇଟା ବହୁତ ବଢିଆ ଲାଗୁଛେ, ପିନ୍ଧଲେ ବି ବହୁତ ବଢିଆ ଲାଗବା। ସିନେରୀ ଆଁଚଲ ଦେଖୁନ୍। ୱାଓ, ଆଁଚଲଟା ଦେଖୁନ୍, ବହୁତ ବଢିଆ ଲାଗୁଛେ। ଇଟା ପୁରା ସେ ସିନେରୀ କାଟଲା ମିତାଲ ହେଇଛେ ନାଇଁ? ହଁ, ସିନେରୀ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଇଟା ମାତ୍ର 7000 ଟଙ୍କା ପଡବା। ଇଟା 7000 ଟଙ୍କାରେ ଆସି ଯାଉଛେ, ଦେଖୁନ୍। ହଁ, ପୁରା ପାଟରେ ହାରି ଯିବା ଇ ଶାଢୀ ଯେ ପିନ୍ଧବା। ଆଉ ଇଟା ହାତ ଡିଜାଇନ ର ସପ୍ଟା ବି ଅଛେ। ସପ୍ଟା ଅଛି। ତାର ବାଦ ଆମେ ଦେଖିଦେମା, ଦେଖୁନ୍। ଇଟା ଗୋଟେ ଦେଖୁନ୍, ଇଟା ଗୋଟେ ଆସିଗଲା। ପିଙ୍କ ରେ କଫି ଧଡ଼ି ଅଛି। ପିଙ୍କ ରେ କଫି ଧଡ଼ି। ପ୍ଲସ୍ ଇଟା ଗୋଟେ ୟୁନିକ୍ ଡିଜାଇନ। ଶ୍ରୀ ଯନ୍ତ୍ର ସପ୍ଟା ଇଟା। ଇଟା ଶ୍ରୀ ଯନ୍ତ୍ର ସପ୍ଟାରେ ଆସି ଯାଉଛି। ଆଁଚଲଟା ସେଇ ସେମ୍ ଟାଇପ ସିନେରୀ ଆଁଚଲ ଦେଖୁନ୍। ସିନେରୀ ଆଁଚଲରେ ଅଛି ଇଟା ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଇଟା ବି ଖାଲି 7000 ଟଙ୍କା ପଡବା। ଇଟା ବି 7000 ଟଙ୍କାରେ ଆସି ଯାଉଛି। ତାପରେ ଦେଖୁନ୍, ଇଟା ଗୋଟେ ପାଞ୍ଚ ଲାଇନ ସପ୍ଟା ଆସବା ଦେଖୁନ୍। ଇଟା ପାଞ୍ଚ ଲାଇନ ସପ୍ଟାରେ ଆସି ଯାଉଛି। ଇଟା ପୁରା ୟୁନିକ୍ ଅଛି ଦେଖୁନ୍। ତିନ୍ ଲାଇନ ଦେଖିଥିବେ ସପ୍ଟା, ଇଟା ପାଞ୍ଚ ଲାଇନ ସପ୍ଟା ଅଛି ଦେଖୁନ୍। ଇଟା ପାଞ୍ଚ ଲାଇନ ସପ୍ଟାରେ ଆସିଗଲା। ଇଟା ଆଠ ବର୍ଡର ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ଫୁଲ ବଡି। ଇଟା ହଉଛି ଫୁଲ ବଡିଟା। ଆଉ ଇଟାର ପ୍ରାଇସ୍ ଟା କେତେ ରହୁଛେ? ଇଟା ମାତ୍ର 7500 ଟଙ୍କା। 7500 ଟଙ୍କାରେ ପାଞ୍ଚ ଲାଇନ ସପ୍ଟା ୱିଥ୍ ଆଠ ବର୍ଡର। ତାପରେ ଦେଖୁନ୍, ଡବଲ ଲହରୀ ସପ୍ଟା। ଇଟା ଗୁଟେ ଡବଲ ଲହରୀ ସପ୍ଟାରେ ଆସିଗଲା ଦେଖୁନ୍। ସ୍କାଏ ରେ କଫି ଧଡ଼ି। ଇଟା ହଉଛେ ଛଅ ବର୍ଡର ବାଲା ନା? ଛଅ ବର୍ଡର, ସ୍କାଏ ରେ କଫି ଧଡ଼ି, ଡବଲ ଲହରୀ ସପ୍ଟା ଇଟା। ଆଉ ଇଟା ଛୋଟ ଛୋଟ ଝୁଣ୍ଟି ଡିଜାଇନ ରେ ଅଛେ। ହଁ, ଆଁଚଲଟା ପୁରା ୟୁନିକ୍ ପାଇବେ। ଆଉ ଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହୁଛେ? 7800 ଟଙ୍କା ଖାଲି ପଡବା। 7800 ଟଙ୍କାରେ। 7800 ଟଙ୍କା। ତାପରେ ଦେଖୁନ୍। ଇଟା ଗୋଟେ ଆସିଗଲା ଦେଖୁନ୍। ଇଟା ଗ୍ରୀନ କଲର ରେ ଅଛେ। ଇଟା ରାମା ଗ୍ରୀନ ରେ ଡବଲ ଲହରୀ ସପ୍ଟା। ରାମା ଗ୍ରୀନ। ବଡି ଡିଜାଇନ ଟା ଟିକେ ଅଲଗା ଆସବା, ସେନୁ ନର୍ତ୍ତକୀ ଥିଲା, ଇନୁ ଗମଲା ଡିଜାଇନ ଅଛି। ଆଁଚଲଟା ସେମ୍ ଆସିବା ଦେଖୁନ୍। ଆଁଚଲଟା ପୁରା ସେମ୍ ଅଛେ ନା? ସେମ୍ ଆସିବା। ବ୍ଲୁ କଲର। ଆଉ ତାର ପ୍ରାଇସ୍ ଟା ସେମ୍ ରହୁଛେ? ସେମ୍ ରହବା। 7800 ଟଙ୍କା ମାତ୍ର। 7800 ଟଙ୍କା ମାତ୍ର ପଡୁଛେ ଏଇଟା ଦେଖୁନ୍। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଦେଖୁନ୍ ଆସିଗଲା। ଏ ଦେଖୁନ୍, ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍, ଏଇଟା କେତେ ଟଙ୍କା ପଡୁଛେ? ଏଇଟା ଦେଖୁନ୍, ଡିଜାଇନଟା ପହଲା ଦେଖିଦଉନ୍, ଡବଲ ବର୍ଡର ରେ ଅଛେ, ଡବଲ ସପ୍ଟା କାମ ହେଇଛେ। ଡବଲ ବର୍ଡର ରେ ଡବଲ ସପ୍ଟା ଏଇଟା। ହାଫ ହାଫ ରେ ଅଛେ। ଦେଖୁନ୍, ଆଁଚଲଟା ଇନୁ ବି ସିନେରୀ ଆଁଚଲ ପାଇବେ। ଏଇଟା ବି ସିନେରୀ ଆଁଚଲ ଦେଇ ଦଉଛେ ନା? ହଁ। ଇ ଆଁଚଲ ଡିଜାଇନଟା ତ ବହୁତ ବଢିଆ ଲାଗୁଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା, ପୁରା ପାଟ ମିତାଲ ସାଇନିଂ ଆସୁଛେ ଦେଖୁନ୍। ପୁରା ଡିଜାଇନର କଲେକ୍ସନ ମିତାଲ ଲାଗୁଛେ। ବ୍ଲାଉଜ ପିସ୍ ୱାର୍କ ପାଇବେ ଦେଖୁନ୍। ଓ, ଏଇଟା ବ୍ଲାଉଜ ପିସ୍ ୱାର୍କ ରେ ଆସି ଯାଉଛି। ବ୍ଲାଉଜ ପିସ୍ ୱାର୍କ ରେ ଆସବା, ମାତ୍ର 8000 ଟଙ୍କା ପଡବା। ଏଇଟା 8000 ଟଙ୍କାରେ। 8000 ଟଙ୍କା ଖାଲି। ତାର ବାଦ ଆମେ ଦେଖିଦେମା ଦେଖୁନ୍, ଏଇଟା ଗୋଟେ ଆସିଗଲା। ଚେସ୍ ବୋର୍ଡ ସପ୍ଟା। ଚେସ୍ ବୋର୍ଡ ସପ୍ଟା। ବହୁତ ଟେ ଦେଖିଥିବେ ଚେସ୍ ବୋର୍ଡ ସପ୍ଟା, ଲେକିନ ଇଟା ୟୁନିକ୍ ଅଛେ ଦେଖୁନ୍। ଏଇଟା ପୁରା ୟୁନିକ୍ ଅଛେ। ରାମା ଗ୍ରୀନ ରେ ଦେଖୁନ୍, ସ୍କାଏ କଲର କାମ ହେଇଛେ ଧଡ଼ିରେ। ଆଉ ଏଇଟା ଡବଲ ସପ୍ଟାରେ ଅଛି ନା? ଡବଲ ସପ୍ଟାରେ, ଚେସ୍ ବୋର୍ଡ ସପ୍ଟାରେ ବହୁତ ଟେ ଦେଖିଥିବେ, ଲେକିନ ବହୁତ ୟୁନିକ୍ ଅଛେ। ଏଇଟା ଆଁଖିରେ ଦେଖିଲେ, ଡାଇରେକ୍ଟ ଆସିକରି ଦେଖିଲେ ଆଉ ବଢିଆ ଦିଶୁଛେ। ଆଉ ଏଇଟା ସିଙ୍ଗଲ ପୁରା ମୟୂରରେ ଆଁଚଲଟା ଅଛି। ହଁ, ହଁ। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଦେଖୁନ୍, ଫୁଲ ବଡିଟା ଦେଖୁନ୍। ଏଇଟା ସେ ଗେଟ୍ ଡିଜାଇନ ରେ ଅଛି ନା? ହଁ, ଗେଟ୍ ଡିଜାଇନ ରେ ଅଛି। ଡବଲ ମୟୂରରେ। ଆଉ ତାର ପ୍ରାଇସ୍ ଟା? 800 ଟଙ୍କା ପଡବା। 7800 ଟଙ୍କାରେ ଆସି ଯାଉଛେ। ଏଇଟା ଟ୍ରିପଲ ସପ୍ଟାରେ ପୁରା ଆସିଗଲା। ସପ୍ଟାରେ ଆସବା। ଟ୍ରିପଲ ସପ୍ଟାରେ ପୁରା ୟୁନିକ୍ ଡିଜାଇନ ଟେ ଆସି, ୟୁନିକ୍ ଡିଜାଇନ ର ସପ୍ଟା ବି ଦେଇଛି ଏଇଟା। ଏଇଟା ହଉଛି ଆଁଚଲଟା ରାଉଣ୍ଡ ଟେରାକୋଟାରେ। ଏଇ ଡିଜାଇନଟା ବଡି ଡିଜାଇନ ରେ ରହିସି ନା ପ୍ରାୟ? ହଁ, ପ୍ରାୟ ବଡି ଡିଜାଇନ ରେ ରହିସି। ଏଇଟା ଆଁଚଲ ଡିଜାଇନ ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଟ୍ରିପଲ ସପ୍ଟା ପାଇବେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 8500 ଖାଲି। 8500 ଟଙ୍କାରେ। 8500 ଟଙ୍କା ୱିଥ୍ ଟ୍ରିପଲ ସପ୍ଟା ଦେଖୁନ୍। ଟ୍ରିପଲ ସପ୍ଟାରେ ଆସି ଯାଉଛେ। ତାର ବାଦ ଦେଖିଦେମା ଆମେ, ଏଇଟା ଗୋଟେ ରାମା ଗ୍ରୀନ ର କଲେକ୍ସନ ଆସିଗଲା। ସାଇନିଂ ରାମା ଗ୍ରୀନ। ସାଇନିଂ ରାମା ଗ୍ରୀନ ରେ ଇନୁ ପିଙ୍କ କଲର କାମ ହେଇଛେ ଦେଖୁନ୍। ତାହେଲେ ୟୁନିକ୍ ଲାଗୁଛେ ପୁରା ଶାଢୀଟା। ଆଉ ଇତାର ରେଡ କଲର ର ଏଇଟା ଧଡ଼ି ମୁହୁଟା ଅଛି। ହଁ, ଏଇଟା ହଉଛି ଆଁଚଲଟା, ମୟୂର ଡିଜାଇନ ରେ ଅଛି। ଆଉ ଫୁଲ ବଡିଟା ଦେଖମା, ଏଇଟା ହଉଛି ଦେଖୁନ୍। ଶାଢୀ ମାନେ ଯେ ପିନ୍ଧବେ ପାଟଟା ପୁରା ଭୁଲି ଯିବେ। ଆଉ ତାର ପ୍ରାଇସ୍ ଟା? ଅଛି। ଦେଖୁନ୍, ଇନୁ ୱିଥ୍ ବ୍ଲାଉଜ ପିସ୍ ୱାର୍କ। ଏଇଟା ପୁରା ବ୍ଲାଉଜ ପିସ୍ ୱାର୍କ ଆସୁଛେ, ପ୍ଲସ୍ ଡବଲ ଏଇଟା ସପ୍ଟା ଆସି ଯାଉଛି। ଡବଲ ସପ୍ଟା ଆସବା, ବ୍ଲାଉଜ ପିସ୍ ୱାର୍କ, 8500 ଟଙ୍କା ଖାଲି। ଏଇଟା 8500 ଟଙ୍କାରେ। ହଁ। ଏଇଟା ବି ଟ୍ରିପଲ ସପ୍ଟା ଅଛି, ଆଉ ତିନି ଲାଇନ ସପ୍ଟା ପୁରା ହି ଅଲଗା ଅଲଗା ଅଛି। ପୁରା ଅଲଗା ଅଲଗା ଆସବା, ଦେଖୁନ୍। ଏଇଟା ହଉଛି ଆଁଚଲ ଡିଜାଇନଟା, ରାଉଣ୍ଡ ଟେରାକୋଟାରେ ଅଛି, ଆଉ ଫୁଲ ବଡିଟା ଟିକେ ଦେଖିଦେମା, ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି। ଏଇଟା ହଉଛି ଦେଖୁନ୍, ଫୁଲ ବଡିଟା ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍, ପିନ୍ଧଲେ ଏଇଟାର ଲୁକ୍ ଗୁଟେ ପୁରା ଅଲଗା ଆସବା। ଏଇଟା ବି 8500 ପଡବା। ଏଇଟା ବି 8500 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା। ତାପରେ ଭିଡିଓର ଆମର କଟନ ର ଲାଷ୍ଟ କଲେକ୍ସନ କରମା। ଏ ଦେଖୁନ୍, ଷ୍ଟାର ସପ୍ଟା। ଏଇଟା ଷ୍ଟାର ସପ୍ଟାରେ ଆସି ପୁରା ୟୁନିକ୍ ରେ ପାଇବେ। ଏଇଟା ପୁରା ୟୁନିକ୍ ଡିଜାଇନ ରେ ଆସି ଯାଇଛେ ଦେଖୁନ୍। ଛଅ ବର୍ଡର ରେ ଅଛେ, ଷ୍ଟାର ସପ୍ଟା ଅଛେ। ତିନ୍ ଲାଇନ ସପ୍ଟା। ତିନ୍ ଲାଇନ ସପ୍ଟା। ଆଉ ଏଇଟା ହଉଛି ଆଁଚଲଟା ଦେଖୁନ୍, ଆମକସି ଡିଜାଇନ ରେ ଅଛି। ଏଇଟା ମାଛ, ମାଛରେ ଅଛି। ମାଛରେ ଅଛି ଦେଖୁନ୍। ଆଉ ଝୁଣ୍ଟି ଡିଜାଇନ ଅଛି ଏଇଟା ଆଁଚଲଟା, ଛଅ ବର୍ଡର ବାଲା ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ପିନ୍ଧଲେ ଗୁଟେ ଏଇଟାର କେନ୍ତା ଲାଗବା ଦେଖୁନ୍, ଏଇଟା ପୁରା ଲୁକ୍ ତ ପୁରା ଅଲଗା ଆସବା ଏଇଟା ପିନ୍ଧଲେ। ଫୁଲ ସାଇନିଂ ରେ ଅଛେ, ଟ୍ରିପଲ ସପ୍ଟା। ହଁ। ଦେଖୁନ୍, with blouse piece work. Blouse piece work ରେ ଆସି ଯାଉଛି ଏଇଟା। ବ୍ଲାଉଜ ପିସ୍ ୱାର୍କ ରେ ଆସବା, 10,500 ଟଙ୍କା ଖାଲି। 10,500 ଟଙ୍କାରେ ଏଇଟା ଆସି ଯାଉଛି। ତାପରେ ଆମର ସାଙ୍ଗେ ପାଟ ବି ପାଇଯିବେ। ଇନୁ ପାଟ କଲେକ୍ସନ ବି ଆଭେଲେବଲ ଅଛି ଦେଖୁନ୍। ଅଛି ଦେଖୁନ୍। ଏଇଟା ମିକ୍ସ ରେ ଅଛି। ଏଇଟା ମିକ୍ସ ପାଟ। ମିକ୍ସ ପାଟରେ ଅଛି। ବେଲେ ଇନକେ ଜଣେ ଆସଲେ ପୁରା A to Z ସବୁ ନେଇ ପାରବେ, ନାଇଁ? ପାଇଯିବେ, ଶାଢ଼ୀ ଭେରାଇଟିର ସବୁ ପାଇଯିବେ। ସବୁ ମିଲିଯିବା। ଦେଖୁନ୍, ଏଇଟା ଘରକେ ଆସଲା ଫୁଲ ଦେଖି ପାରବେ। ହଁ। ଏଇଟା ମିକ୍ସ ପାଟରେ ଅଛେ। ଏଇଟା ଦେଖି ରେଞ୍ଜ, ଏଇଟା ହାଇଲାଇଟ ହିସାବେ ଟିକେ ଟିକେ ଦେଖିଦେମା, ନାଇଁ କି? ଦେଖେଇଦେମା, ହଁ। ଏଇଟା ମିକ୍ସ ପାଟରେ ଆସି ଯାଉଛି, ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ କେତେ ରହୁଛେ? ଏଇଟା ଖାଲି 8000 ଟଙ୍କା ପଡବା। 8000 ଟଙ୍କାରେ ଆସି ଯାଉଛି। 8000 ଟଙ୍କା। ଏଇଟା ଗୋଟେ ଅରିଜିନାଲ ରେ ଦେଖୁନ୍। ଏଇଟା ଗୋଟେ ଅରିଜିନାଲ ପାଟରେ ଆସିଗଲା, କପର ସଲଫେଟ ରେ, ଏଇଟା ମେରୁନ କଲର। ହଁ। ସବୁ ଅଲଗା ଅଲଗା ରେଟ୍। ଆଉ ତାର ପ୍ରାଇସ୍ ଟା? ଏଇଟା 14,000 ଟଙ୍କା ପଡବା। 14,000 ଟଙ୍କାରେ ଆସି ଯାଉଛି। ତାପରେ ଦେଖୁନ୍, ହାଫ ଟିସୁ ରେ ବି ଆସି ଯାଇଛେ, ଦେଖୁନ୍। ୱାଓ, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ, ହାଫ ଟିସୁ ରେ ଅଛି, ଦେଖୁନ୍। ଏ ଦେଖୁନ୍, ଡବଲ ବର୍ଡର ରେ। ହାଫ ଟିସୁ ତ ସିଙ୍ଗଲ ବର୍ଡର ରେ ଦେଖିଥିବେ, ଲେକିନ୍ ଡବଲ ବର୍ଡର ରେ ଏଇଟା ଅଛି। ଡବଲ ବର୍ଡର ରେ ହାଫ ଟିସୁ। ହାଫ ଟିସୁ। ଏଇଟା ଗୋଟେ ଦେଖିଦେମା, ଦେଖୁନ୍ କେନ୍ତା ଲାଗୁଛେ। ଦେଖୁନ୍, ଏଇଟା ଲାଇଟ ବ୍ଲୁ ଆଉ ଡିପ୍ ବ୍ଲୁ ରେ ଅଛି, ନାଇଁ? ଏ ଦେଖୁନ୍ ଆଁଚଲଟା। ୱାଓ, ଆଁଚଲଟା ଫୁଲ ଟିସୁ ରେ ଆସବା। ଆଁଚଲଟା ଫୁଲ ଟିସୁ ରେ ଆସି ଫୁଲ ଟିସୁ ରେ ଆସବା, ଧଡ଼ିଟା ଟିସୁ ରେ ଆସବା। ଆଉ ଆମର ଏଇ ବଡିଟା ଅରିଜିନାଲ ପାଟରେ ଆସବା। ଅରିଜିନାଲ ପାଟରେ ଆସବା। ହଁ। ଆଉ ଏତାର ସାଇନିଂ ଦେଖୁନ୍ କେନ୍ତା ବଢିଆ ଆସୁଛେ। ଆଉ ଏତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 19,500 ଟଙ୍କା। 19,500 ଟଙ୍କାରେ ଏଇଟା ଆସି ଯାଉଛି, ଦେଖୁନ୍। ଯେନ୍ ମାନେ ଅନଲାଇନ ପରଚେଜ କରୁଛନ୍, ଶାଢ଼ୀର ଭିଡିଓ କରିକି ଆମର ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଶୋ ହଉଛେ, ସେଇ ନମ୍ବର ରେ ସେଣ୍ଡ କରୁନ୍। ଆମେ ଆପଣଙ୍କର ରିଭ୍ୟୁ ଭିଡିଓ କେ ଆମର ଚ୍ୟାନେଲ ରେ ସିଓର ଫିଚର୍ସ କରମୁ। ଆର୍ ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ କେ ସବସ୍କ୍ରାଇବ କରବା ଲାଗି ନାଇଁ ଭୁଲୁନ୍। Thank you.